ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମର ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ତ ଚାଲୁନ୍ ଦେଖମା ଆଜିର ବ୍ଲଗ୍, ଯେନ୍ଟା କି ମୁଇଁ ଆଜିକା ଯାଉଛେଁ ବିହାଘର, ମୋର୍ ବହୁର ତାକର୍ ବହେଁର ବିହା ଥିଲା। ତ ଆମେ ସମସ୍ତେ ଯାଉଥିଲୁ ଆମର୍ ଘରର। ତ ଏଇଟା ଦେଖୁନ୍ ବାଟର ଭିଉ ଟିକେ, ବହୁତ ବଢ଼ିଆ। ସବୁଆଡ଼େ ପଲାହ ରୁଉଛନ୍ କିନି ଇଆଡ଼େ। ତ ଆମର ଏଟା ତ ସରିଗଲା ନା, ଆମର ଏଖେଡ଼ିଆ। ତ ଯେନ୍ ଯେନ୍ ବୋରିଂ ଅଛେ ସେମାନେ ତାର୍ ମାନେ ଆମେ ରୁଇ ସାଇଲୁନ। ଦେଖୁନ୍ ବାଟର ଭିଉ, ତ ଏନ୍ଜୟ କରୁନ୍ ଫ୍ରେଣ୍ଡ। ଫୁଲ୍ ୱାଚ୍ କରବେ ଲାଷ୍ଟକେ, ବହୁତ ବଢ଼ିଆ ବଢ଼ିଆ ତାର୍ ମାନେ ଭିଡ଼ିଓ ଅଛେ, ଦେଖବେ ଲାଷ୍ଟ ଆଡ଼େ। ବହୁତ ବଢ଼ିଆ ସମସ୍ତଙ୍କର, ଆମର ପୁରା ଫ୍ୟାମିଲିର ଫଟୋ ଅଛେ, ସବୁ ଜିନିଷ୍ ଅଛେ ବ୍ଲଗ୍‌ରେ। ପୁରା କଣ୍ଟିନ୍ୟୁ କରିଥିବେ, ଜାନି ପାରବେ। ତ ଆଜିର ବ୍ଲଗ୍ ଆପଣମାନଙ୍କୁ ବହୁତ ହି ବଢ଼ିଆ ଲାଗବା। ଯଦି ଭଲ ଲାଗଲା, ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ। ଆଉ ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିନେବେ, ସବସ୍କ୍ରାଇବ୍ ନାଇଁ କରନ୍ ବେଲେ, ଆଉ ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡ ସାଥିକେ ବି ସେୟାର କରିନେବେ। ତ ଏଇଟା ଆମର ମଜା ମସ୍ତି ଚାଲିଥିଲା। ସୁନି କଲେଜ ଗଲା, କେନ୍ତା କଲା? ଫୋନ୍ କରିଦେ। ହଁ, ଫୋନ୍ ନେଇ ଥିବା ଯେ କରମି। ନାଇଁ, ନେ। କଲେଜକେ ଆଲାଉଡ୍ ନାଇଁ। ତାଙ୍କର ତ ସ୍କୁଲ ବି ନାଇଁ। ଏଇଟା ଫଟୋଟେ ମାମାର ବଡ଼ କରିଦେ, ତାର ଉପରେ ରଖ, ୱାଲପେପର। ଘରେ କିଛି ନାଇଁ। ଇଟା ବି ମତେ ଟିକେ ଭଲ୍ ଲାଗୁଛେ। ତାର୍ ବାର ରାପି ତ ମତେ ଟିକେ ବୁଢ଼ା ଲୋକର୍ ଭାଇ, ମୋର୍ ବାପା ଭାଇ ରାପି। ଟେକି ହେଲେ ମତେ ଜାନବା ଝଡ଼ବା ସିଲୁଆ କେ। ଏଥିରେ ଟେକି ଆସ। ତେଲ୍ ଟିକେ ତମର ଦେଇନ ତ। ଦେ, ଦେ, ମୋର୍ ଚଷମା। ଦାଦା ପିନ୍ଧିଛେ, ଦେ, ମୋର୍ ଚଷମା ଦେ। ଏ, ଖୁସି ହେବା। ଦେଖ, କେନ୍ତା ମୁହଁ କିରିଆ, ଆଉ କିନି ପିନ୍ଧା। ଦାଦାକେ ଦେ, ଦାଦାକେ ଦେ, ଦାଦା। ତ ଫ୍ରେଣ୍ଡ ଦେଖୁନ୍, ଇଟା ମୋର୍ ଶାଢ଼ୀ ମ୍ୟାଚିଂ ମୁଇଁ ଚୁଡ଼ି କରିଥିନି। ତ ଭଲ୍ ହେଇଛେ କି ନି କମେଣ୍ଟରେ କହେବେ ତ, ଭଲ୍ ଲାଗୁଛେ କି ନି? ତ ଏଇଟା ଆମେ ଫେର୍ ବାଟେ ପହଞ୍ଚି ଯାଇଥିଲୁ ନାସ୍ତା କରବାର୍ ଲାଗି। ତ ଆମେ ଗୁଟେ ହୋଟେଲରେ ଅଟକିଥିଲୁ। ଆଉ ଆମେ ଇ ସାଇଡ୍ ଯେବେ ହେଲେ ନାକି ଇ ହୋଟେଲରେ ଏକା ଖାଏସୁଁ। ନା ତ ମୁଇଁ ନାଇଁ ଜାନି, ବାକି ଯେନ୍ ଯେନ୍ ମାନେ ପାଖର୍ ଆନ୍ ବ୍ଲଗ୍ ଦେଖସନ୍ ବେଲେ ଜାନି ପକାବେ ନ, ଯେନ୍ ଠାନେ ଆମେ ଖାଉଛୁଁ। ତ ଏଇଟା ଦେଖୁନ୍, ମୋର୍ ମା ଖାଉଥିଲା ବିରି ବଡ଼ା, ଆଉ ଗୀତା ନାନୀ ବି ଖାଉଥିଲା ବିରି ବଡ଼ା, ଆଉ ଆମେ ଖାଇବାର୍ ଲାଗି ଅଟକିଥିଲୁ ଦୋସା। ତ ଏଇଟା ବିରି ବଡ଼ା ଫେର୍ ଅର୍ଡ଼ର କରିନେଇଥିଲି ବେଲେ ମୋର୍ ବାପାକେ କହିଲି କି ନି ଖାଇ ପକାଅ ବୋଲି। ତ ମୋର୍ ମା ବାପା ଦେଖନ୍ କେତେ ବଢ଼ିଆ ଖାଉଛନ୍। ତ ମୋର୍ ମା ବାପା ଭଲ୍ ଦିଶଛନ୍ କିନି, ମତେ ଭଲ୍ ଲାଗ୍ସି ମୋର୍ ମା ବାପା ଆରକୁ। ତ ଦେଖୁନ୍, ଏଇଟା ଖାଉଥିଲେ ବିରି ବରା, ଆଉ ଇଆଡ଼େ ଆମର ଆରବ ଆନିଥିଲା ନ ଦୋସା। ତ ମୁଇଁ କିନି ମୋର୍ ଲାଗି ଅର୍ଡ଼ର ନାଇଁ କରି ବୋଲନ୍ ତ ସମଙ୍କର ଟିକେ ଟିକେ ଖାଇକରି ମୋର୍ ପେଟ୍ ପୁରେଇଲେନି। କାଏଁ ହେଲା ଛୁଆମାନେ ଖାଇ ନାଇଁ ପାରନ୍, ଆଉ ମତେ ବି ସକାଲୁ ଏନ୍ତେ ଇଚ୍ଛା ନାଇଁ ଲାଗେ। ଲେକିନ୍ ଇନୁ ଏଇଟା ନିକେ ଦୋସାଟା ବହୁତ ଭଲ୍ ଲାଗୁଥିଲା, ତ ମୁଇଁ ଟିକେ ଟିକେ ଖାଇ ପକଉଥିନି। ତ ବଢ଼ିଆ ଲାଗୁଥିଲା, ଚଟନି ମାନେ ବି ସବୁ ମସ୍ତ ଥିଲା। ତ ଏଇଟା ସାମର ଚଟନି ଦେଇଥିଲେ, ଆଉ ଥିଲା ଦାଇଲ୍ ଚଟନି, ଆଉ ଗୁଟେ ନଡ଼ିଆ ଚଟନି ଥିଲା ମତେ ଲାଗୁଛେ। ଫେର୍ ଆମେ ଖାଇ ପିଇକରି ବାହାରି ଗଲୁନ। ଏଇଟା ଦେଖୁନ୍। ତ ଏଇଟା ଦେଖୁନ୍ ମହାନଦୀ ବ୍ରିଜ୍, ଯେନ୍ଟା କି ଆମେ ପଲେଇଥିଲୁ ନ ମହାନଦୀ କି ବଡ଼ କେନାଲ୍ ଯେ ମୁଇଁ ଏଇଟା ନାଇଁ ଜାନି, ଇଆଡ଼େ ଆମେ ନା ଆସୁ ମୁଇଁ ନାଇଁ ଜାନି ବୋଲୁନ୍ ତ। ତ ଏଇଟା କାଣା କହେସନ୍ ଯେ କମେଣ୍ଟରେ କହେବେ ତ, ମୁଇଁ ତ ନାଇଁ ଜାନି କାଣା ଏ ଯେ। ତ ଦେଖୁନ୍, ବହୁତ ସାରା ପାଏନ୍ ଥିଲା, ଏଇଟା କେନାଲ୍ ଏମେତାର୍ ଲାଗୁଛେ, ତ ପାୱାର ହାଉସ୍ କେନାଲ୍ ଏମେତାର୍ ଲାଗୁଛେ। ତ ଏଇଟା ଦେଖୁନ୍, ଆମେ ତେହେରୁ ଇନୁ ନିକେ ଇ ସାଇଡ୍ ଘଣ୍ଟେଶ୍ୱରୀ ବି ଯିବାର ରାସ୍ତା ଥିଲା। ମୁଇଁ ଇନ୍କି ଯେତେବେଲେ ଆସିଗଲି ନିକେ ସବୁ ଜିନିଷ୍ ଜାନି ପାରିଲି କେନ୍ ଆଡ଼େ କେନ୍ଟା ଅଛେ। ତ ମୋର୍ ବହୁର ଗାଁ କେ ଯିବାର୍ ଲାଗି ଇ ବାଟୁ ଏକା ଯିବାର୍ କେ ପଡ଼୍ସି, ତାକର୍ ଗାଁଟା ଟିକେ ବହୁତ ଦୂର୍। ତ ଏହା ଦେଖୁନ୍, ମହାନଦୀ ପଡ଼ିଗଲାନ। ତ ଏଇଟା ଦେଖୁନ୍ ମହାନଦୀ ବ୍ରିଜ୍, ଯେନ୍ଟା କି ଓଭର ବ୍ରିଜ୍। ତ ବହୁତ ଭଲ୍ ଲାଗ୍ସି ନା, ରାତି ବହୁତ ଭଲ୍ ଲାଗୁଥିବା, ଲାଇଟ୍ ମାନେ ଅଛେ, ଆଉ ସମସ୍ତେ କହୁଥିଲେ କି ଚାଲି ଆଏସନ୍, ଭଲ୍ ଲାଗୁଥିବା। ଆମର ଯଦି ପାଖେ ଥିଲେ ମୁଇଁ ବି ଏନ୍ତା ଚାଲି ଯାଏତି। ତ ଏଇଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ ଇ ଜାଗା ଏକା। ତ ମତେ ବି ବହୁତ ଏନ୍ଜୟ ଲାଗ୍ସି ଏନ୍ତା ନଦୀ ନୁଦା ଦେଖବାର୍ ଲାଗି ନିକେ ମତେ ବହୁତ ଇଚ୍ଛା। ମୋର୍ ଛୋଟ୍ ବେଲୁ ମୋର୍ ଇଚ୍ଛା କି ନଦୀରେ ଗାଧବାର୍, ଲେକିନ୍ କେଭେ ନଦୀରେ ନୁହେଁ ଗାଧି ପାରେ ବୋଲୁନ୍ ତ। ତ ଯେଭେ ଯିମା ହେଟା ଦେଖା ଦେମା। ତ ମୋର୍ ବହୁ ଘର୍ ଆଡ଼କେ ଯେତେବେଲେ ଯିମା ବି ନିକେ ସେନୁ ବି କେନ୍ତା ବଢ଼ିଆ କେନାଲ୍ ଯାଇଛେ ଦେଖେନେମି। ତ ଏଇଟା ଦେଖୁନ୍, ଆମେ ଫେର୍ କେନ୍ ଗୁଟେ ପଲେଇଆଲୁନ, ମୁଇଁ ବି ନାଇଁ ଜାନି। କେନା କହୁନ୍ ତ, ମୁଇଁ ଇଆଡ଼େ ରାସ୍ତା ନାଇଁ ଜାନି ତ ହେଥିଲାଗି ବତେଇ ନାଇଁ ପାରବା। ତ ମୋର୍ ମା ଶୁଇ ପଡ଼ିଛେ ମତେ ଲାଗୁଛେ, ଏଇଟା ଆମେ ସମସ୍ତେ ବସିଛୁଁ। ତ ବାଟେ ଗଲା ବେଲେ କିନି ଆମେ ବହୁତ ମସ୍ତି କରୁଥିଲୁ, ବହୁତ ମଜା ଲାଗୁଥିଲା। ମୋର୍ ବାପା ବି ବଢ଼ିଆ ବଢ଼ିଆ କଥା କହୁଥାନ୍, ମସ୍ତ ଲାଗୁଥିଲା। ତ ତ ଯେତେବେଲେ ବିହାଘର ବି ପହଞ୍ଚି ଗଲୁ, ସେନୁ ବି ବହୁତ ବଢ଼ିଆ ଲାଗୁଥିଲା। ତ ବାଟର ଭିଉ ଟିକେ ଟିକେ ବାବୁମାନକୁ କହେଲି ଭ୍ଲଗ୍ କରୁଥ ହେ ବେଲେ, କାଁ ହେଲା ଯେ କରୁଥାନ୍। ଆଉ ଅଟୋରେ ଗଲେ ନିକେ ମତେ ବହୁତ ବଢ଼ିଆ ଲାଗ୍ସି, କେନ୍ତା ଯେ ବାନ୍ତି ବୁନ୍ତା କିଛି ବି ନାଇଁ ହୁଏ। ଆଉ ଅଲଗା ଏନ୍ତା କାର୍ ଫାର୍ରେ ଗଲେ କେନ୍ତା ଯେ ହେନ୍ତା ଲାଗ୍ସି, ଏଇଟା ବଢ଼ିଆ ପବନ ପାଉଥିସି, ବଢ଼ିଆ ଲାଗ୍ସି। ତ ହେଥିଲାଗି କହିଥିଲି କି ଅଟୋରେ ଯିମା ବୋଲି, ତ ସମସ୍ତେ ଅଟୋରେ ବାହାରିଥିଲୁ। ତ ଏଇଟା ଦେଖୁନ୍, ମୋର୍ ବୋହୁ ଘର ଗାଁ ପାଖାପାଖି ପଲେଇ ଆଇଲୁନ। ତାକର୍ ଇନୁ ବି କିନି କେନାଲ୍ ଏନ୍ତା ଅଛେ। ଆଉ କିନି ଇନୁ କିନି ବ୍ରିଜ୍ ଅଛେ, ବ୍ରିଜ୍ର ତଲେ ତଲେ ଫେର୍ କେନାଲ୍ ଯାଇଛେ। ତ ବଢ଼ିଆ ହେଇଛେ, ହେନୁ ଉତରିକି ଦେଖିଥିଲେ ବଢ଼ିଆ ଲାଗିତା, ବାକି ଟାଇମ୍ ବି ଆମର୍ ହେଇଯାଇଥିଲା ନ, ଅଟୋରେ ଯିବ ବେଲେ ଟିକେ ଲେଟ୍ ହେଇଯାଏସି କି ନି ବେଲେ ହେଥିର୍ ଲାଗି। ତ ଏଇଟା ଦେଖୁନ୍, ଏଇଟା ଉପର ଆଡ଼ୁ ରୋଡ୍ ହେଇଛେ କି ନି, ତାର୍ ତଲେ ଫେର୍ ରୋଡ୍ର ତଲେ ଫେର୍ ପାଏନ୍ ଯାଉଛେ। ଏଇଟା ଦେଖୁନ୍, ଦିଶୁ ବି ଥିବା। ଏଇଟା ଦେଖୁନ୍, ଏଇଟା ଇ ଜାଗାନୁ ନେଇକେ ତଲେ ଫେର୍ ପାଏନ୍ ଯାଉଛେ ଏନ୍ତା ରୋଡେ, ପୁରା ମସ୍ତ ହେଇଛେ, କେନ୍ତା କରି ବନେଇଛନ୍ ଯେ। ଯଦି ପଡ଼ି ପୁଡ଼ା ଗଲା ବେଲେ ପୁରା ପାଏନ୍ ଭିତରେ ପଡ଼ବ। ତ ତିନିଟା କେନାଲ୍ କି ଦୁଇଟା ଏନ୍ତା ଲାଗୁଛେ ଜଏଣ୍ଟ ହେଇଛେ। ତ ଏଇଟା ଦେଖୁନ୍, ତାକର୍ ଗାଁ ପାଖାପାଖି ଆମେ ପହଞ୍ଚି ଯାଇଥିଲୁ ନ। ଆଉ ଏଇଟା ଦେଖୁନ୍, ତାକର୍ ଗାଁ ପୁରା ପହଞ୍ଚିକରି ଆମର୍ ଖାନା ପିନା ରେଡି ହେଇଥିଲା ନ। ତ ଏଇଟା ଆମର୍ ପରିମା, ତ ତାର୍ ସାଙ୍ଗେ ମୁଇଁ ଟିକେ ଖାଇ ପିଇ ସାରିନି ଆଉ ଭିଡିଓ ବନଉଥିଲି। ତାର୍ ଲାଗି ଗୋଟେ ପୁତଲି ନେଇ ଦେଇଥିଲି, ତ ସେ ହେଟା ଖେଲୁଛେ। ଆଉ "Thank you aunty, thank you aunty" ବୋଲଥାଏ। ତ ଛୁଆମାନଙ୍କର ଖୁସି ଭଲ୍ ଲାଗ୍ସି କି ନି। ଏଇଟା ଦେଖୁନ୍, ମୋର୍ ମାଇଁ ବି ଆସିଥିଲେ ବିହାଘର, ତ ତାକର୍ ତ ଚ୍ୟାନେଲ୍ ଅଛେ, ସମସ୍ତେ ଜାନିଛନ୍, ଏଇଟା ମୋର୍ ଝିଅ। ତ ଏଇନୁ ଟିକେ ସବ୍ ଖାଇ ଖୁଆ ସାଇଲୁ ଆଉ କିନି ବସିଥିଲୁ। କାଁ ହେଲା ଯେ କହୁନ୍ ତ, ଖାନା ପିନା ସରିକରି ଏନ୍ତା ସଡ଼ନ୍ ଉଠିକି ଯିବାର୍ ଲାଗି ଭଲ୍ ନାଇଁ ଲାଗେ। ଏଇନୁ ଚାଲୁଥିଲା ଭୁଜି, ତ ମୁଇଁ ଖାଇଲା ବେଲେ କିଛି ଭ୍ଲଗ୍ ବନେଇ ନାଇଁ ପାରିଲି, କାଁ ହେଲା ଯେ ମୋର୍ ଆଗରେ କିନି ସମସ୍ତେ ଥିଲେ ବେଲେ ହେଥିଲାଗି ଭଲ୍ ନାଇଁ ଲାଗଲା। ଅଲଗା ଗୁଟେ ଜାଗାକେ ଯାଇଥିବ, ସେନୁ ଭିଡିଓ ବନେଇ ଟିକେ ନାଇଁ ହୁଏ। ତ ଏଇଟା ମୁଇଁ ପଛେ କହିଲି କି ଟିକେ ଭ୍ଲଗ୍ ବନେଇ ନିଅ ବୋଲି, ତ କରିଥିଲେ ଭ୍ଲଗ୍। ତ ଖୁସି କଲା ମତେ ଲାଗୁଛେ। କାହା ଗୁଟେ ମୋବାଇଲ୍ ଦେଲି ଟିକେ ବି କରିତରେ ବୋଇଲି, ତ ସେ କରିନେଇଥିଲା। ତ ଛୋଟ ଛୁଆଟେ କହିଥିଲେ ନାଇଁ ନାଇଁ, ଜୁମ୍ କରିନେଇଥିଲା, ବଢ଼ିଆ ଲାଗିଥିଲା। ତ ଏଇନୁ କିନି ସବୁ ଆଇଟମ୍ କରିଥିଲେ, ଯେନ୍ତାକି ଦାଏଲ୍, ମାଂସ, ଖଟା। ଏଇଟା ଦେଖୁନ୍, ଆମ ପାର୍ଟି ଚାଲୁଥିଲା, ତ ଏନକେ ମୁଇଁ ପଲେଇ ଆଇଥିଲି ନ ଫଟୋ ହେବାର୍ ଲାଗି। ତ ଏଇଟା ମୁଇଁ, ଏଇଟା ସୁନି, ପରୀ, ଏଇଟା ମୋର୍ ଝିଅ। ମୋର୍ ବାପା ସାଙ୍ଗେ ବି ଟିକେ ଫଟୋ ହେଇଛେ, ଆମର୍ ଫ୍ୟାମିଲି ଫଟୋ ବି ହେଇଛେ ବୋଲନ୍ ତ ସମସ୍ତେ। ଏଇଟା ଦେଖୁନ୍, ମୋର୍ ମା, ମୁଇଁ ଆଉ ମୋର୍ ଝିଅ ବସିଛୁଁ, ଆମର୍ ମୁସ୍କାନ ଠିଆ ହେଇଛେ, ଆମର୍ ମୁନି ବି ଆଇଥିଲା, ସମସ୍ତେ ପୁରା ଆଇଥିଲୁ। ବଢ଼ିଆ ଲାଗୁଥିଲା, ବହୁତ ମଜା ଲାଗୁଥିଲା। ଭଲ୍ ଲାଗ୍ସି ନି, ପୁରା ପରିବାର ସାଙ୍ଗେ ଯଦି ଏନ୍ତା ଭେଟ୍ ପଡ଼ିଥିବ, ଫଟୋ ଫୁଟା ହେବ, ଭଲ୍ ଲାଗ୍ସି। ଆଉ ସବୁବେଲେ ଲାଗି ଏଇଟା ଗୁଟେ ମୁଇଁ ଯେନ୍ ଭ୍ଲଗ୍ ବନଉଛେ ନାଇଁ କି, ଆପଣମାନେ ଭାବୁଥିବେ ନି କାଣା ଭିଡିଓ ବନଉଛେ ବୋଲୁଥିବେ, ଲେକିନ୍ ମୋର୍ ଲାଗି ବହୁତ ୟାଦଗାର ଜିନିଷଟେ। ତ ଅଲଗା କେନ୍ତେ ଗୁଟେ ଯଦି ରଖିଥିବ ବୋଲେ ଡିଲିଟ୍ କରବାକେ ପଡ଼ବା, ଏଇଟା ଲେକିନ୍ ଡିଲିଟ୍ ଫିଲିଟ୍ କିଛି ନାଇଁ ହୁଏ, ଆରାମସେ ମୁଇଁ ମରିଗଲେ ବି ସମସ୍ତେ ପୁରା ଦେଖିପାରବେ ମୋର୍ ଭ୍ଲଗ୍ ମାନେ। ତ ଏଇଟା ଦେଖୁନ୍, ପରୀକେ ଲାଗୁଥିଲା କାଣା ଗୁଟେ କରୁଥିଲା ମତେ ଲାଗୁଛେ। ଦେଖୁଛୁ। ତଲକେ ଖାଲି ଦେଖାସି କାଣା କି ଯେ, କାଣା କି। ଆରୁ ମୁଁ ନା ଦେଖି। ଚାଲ। ଏ ଯୋ, ଚାଲ, ଉପରକେ ଯିମା। ଚାଲ, ଚାଲ, କେନ ରଖିଛି। ଚାଲ, ଆପେ କେ ଯିମା। ଆପେ ଯା। ଏ ପାଇଆ। ଏ ବାଖାଣ ଲୋକ୍ ଖାଇକିରି ପଲାଲେନ। ଆଉ? ହେଁ? ଖାଇଲ ନା କେନ? ହେଁ? ମୁନୁବୁଇ, ଏ ମୁନୁବୁଇ, ମୁନୁବୁଇ। ଏ ମାସି ଦାଦା ମୋବାଇଲ ଦେଇଛୁ? ନାଇଁ, ନାଇଁ। ଏ ଦଶ। ତାକୁ ଡାକ ଦେ। ତ ଫ୍ରେଣ୍ଡ, ଦେଖୁନ୍, ଆମେ ମୋର୍ ବୋହୁ ଘର ଉପରେ ଏଟା ଟିକେ ମୁଇଁ ଭ୍ଲଗ୍ ବନଉଥିଲି। ଯେନ୍ ମନ୍ଦିରଟେ ନାଇଁ ଦିଶୁଛେ, ହେ ମନ୍ଦିର ପୁରା ଭିତରୁ ବହୁତ ବଢିଆ ହେଇଛେ। ଆମେ ଯେତେବେଲେ ମୋର୍ ବୋହୁକେ ଦେଖିଥିଲୁ, ବୁଲି ଯାଇଥିଲୁ, ବହୁତ ବଢିଆ ହେଇଥିଲା। ତ ହେନୁ ଅଲଗା ଆଉ କେବେ ଗଲେ ଦେଖାମି। ଏଟା ଦେଖୁନ୍, ଟିକେ ବସିକିରି ଆମେ ଟିକେ କଥାବାର୍ତ୍ତା ହେଲୁ। ଆଉ ଏଟା କାଣା ଗୁଟେ କାଟ ବୋଇଲେ, ହଁ, ଫୁଲକୋବି ମତେ ଲାଗୁଛେ, ତ ମୁଇଁ ଏଟା ଟିକେ କାଟି ନେସି ବୋଇଲି ଆଉ କାଟି ନଉଥିଲି। ତ ଏଟା ସମସ୍ତେ ବସିଥିଲୁ, ବହୁତ ବଢିଆ ଲାଗୁଥିଲା। ଆମର ପୁରା ପରିବାର ଥିଲୁ, ବହୁତ ଭଲ ଲାଗ୍ସି। ଏଇଟା ମୋର୍ ବୋହୁକେ ଦେଖୁନ୍, ସେ ବି କାଟୁଛେ କାଁ କାଣା। ତ ସେ ବି ଏନ୍ତା ଫୁଲକୋବି କାଁ କାଣା କାଟୁଥିଲା। ଏଇଟା ମୋର୍ ଝିଅ ରୀନା, ସମସ୍ତେ ବସିଥିଲୁ। ଆଉ ଲାଷ୍ଟକେ ଆମର ଫଟୋ ବି ସୁଟ୍ କରିଥିଲୁ, ଯେନ୍ଟା କି ଆମର ପୁରା ପରିବାରର ଫଟୋ। ଏଇଟା ଦେଖୁନ୍ ସମସ୍ତେ। ଏ କାକି, ଚାଲ। ଚାଲ, ଠିଆ ଉଠିବ, ଚାଲ। ରହିଯା, ରହିଯା, କାକା, କାକି ଯାଉଛନ୍। ତ ଫ୍ରେଣ୍ଡ, ଦେଖୁନ୍, ଏଟା ମୋର୍ କାକା ଫାର୍ଷ୍ଟଟା, ଆଉ 2 ନମ୍ବର ମୋର୍ ବାପା, ଆଉ ଗୁଟେ ବାପା ମୋର୍, ଯେନ୍ଟା କି ମୋର୍ ବୋହୁର ବାପା, ତାକର୍ ମା, ଆଉ ମୋର୍ ମା ଆଉ ଏଟା ମୋର୍ ଝିଅ। ତ ଇନ ଫଟୋ ସୁଟ୍ ହଉଥିଲା, ଇନ ଏକା ବ୍ଲଗ୍‌ଟାକେ ଏଣ୍ଡ କର୍ମା। ଦେଖା ଗୋଟେ ନ୍ୟୁ ଆଣ୍ଡ ଫ୍ରେଶ୍। ଏ ଫଟୋ ହେବେ ଯାବନି। ଆମର ମା ଗୋଟେ, ଗୋଟେ, ଗୋଟେ। ଇଆଡ଼େ ଜଣ ନେ।